ଏ ମାଛ ଧଡ଼ି। ଆର୍ ରେଟ୍ ବି ପୁରା ଏନ୍ତେ ହିଁ ଅଛେ, ପୁରା ୟୁନିକ୍ ରେଟ୍, ପୁରା ବହୁତ ଶସ୍ତା ରେଟ୍ ହେ, ଦେଖୁନ୍। ରେଟ୍ ଶୁନିକି ଚମକି ପଡବେ କେ? ପୁରା ଚମକି ପଡବେ ଇହାଦେ। ଦେଖୁନ୍ ତାର ଆଁଚଲ। ଦେଖ। ଏ ତାର ବଡି ଦେଖୁନ୍, କେତେ ବଢିଆ ଲାଗୁଛେ, କେତେ ହେଭି ୱାର୍କ ଅଛି। ପୁରା ଇତାର କଲର ପୁରା ୟୁନିକ୍ ହେ, ଦେଖୁନ୍, କାହିଁ କଲର ନାଇଁ ପାନ୍। ନାଇଁ, କଲର ବି ନା ପାନ୍, ଏନ୍ତା ମାଛ ଧଡ଼ି ବି ମୁସ୍କିଲ। ଫିର ଭିତରେ ଦେଖୁନ୍ ଟେରାକୋଟା କାମ ଅଛି, କେତେ ଡିଟେଲିଂ କାମ କରି। ତାର ଦାମ କାଣା ଆସବା ଭାଇ? ଏଟା ମାତ୍ର 15,000 ଟଙ୍କା ପଡବା, ହେଲା। ମାତ୍ର? 15,000 ଟଙ୍କା ନୁ ଅରିଜିନାଲ ପାଟ। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ସକାଲର ଭିଡିଓରେ ଆପଣମାନଙ୍କୁ କୁହା ହେଇଥିଲା ସୁଜିତ ମେହେର ଭାଇ ଘରନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓଟେ ବନାମା ବୋଲି। ଆଉ କେନ୍ତା କେନ୍ତା ପାଟ ଶାଢ଼ୀ ଅଛେ, କାଣା ଅଛେ, ଚାଲୁନ୍ ତାକର୍ନୁ ଦେଖମା। ତ ତାକର ପାଟ ଶାଢ଼ୀର ଭିଡିଓ ବହୁତ ସାରା ଲୋକ ଆପଣମାନେ ୱେଟ୍ କରିଛନ୍ ଆଉ ବହୁତ ଲୋକ ଅପେକ୍ଷା କରିଥିଲେ, କେବେ ଦଉଛ, କେବେ ଦଉଛ ବୋଲି। ଫାଇନାଲି ସେ ଦିନ ଆସିଗଲାନ। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଯାଉଁ ଦେଖମା। ତ ଯାଉଁ ତାକର୍ନୁ ଡାଇରେକ୍ଟ ପଚରାମା କେନ୍ତା କେନ୍ତା ପାଟ ଶାଢ଼ୀ ଆଉ କେନ୍ତାଟା ମିଲୁଛେ। ପାଟ ଶାଢ଼ୀର ସବୁ କଲେକ୍ସନ ଲଗା ହେଲା। ଦେଖୁନ୍, ଏଟା ସବୁ ପାଟ, ଏକ୍ସକ୍ଲୁସିଭ ପାଟ ମାନେ ଦେଖୁନ୍, ଏଟା ଦେଖୁନ୍, ପାଟ ଶାଢ଼ୀର କେତେ ଷ୍ଟକ୍ ଅଛି। ଇଆଡ଼େ ବି ଦେଖୁନ୍, ପାଟର ଅଛେ ପୁରା ହ୍ୟୁଜ୍ ଷ୍ଟକ୍। ଆଜକା ଯେନ୍ ଯେନ୍ ଶାଢ଼ୀ ଦେଖାହେବା ଦଶହରା ମାସର ସ୍ପେଶାଲ ଏଣ୍ଟିକ୍ ଏଣ୍ଟିକ୍ ପିସ୍ ଯେନ୍ଟା ମାନେ ଆପଣମାନେ ପସନ୍ଦ କରସନ୍। ତ ଭାଇ, ସ୍ୱାଗତ ଫେର୍ ଘେ। ଜୁହାର। ଆଉ ଆଜିକା ତ କହିଥିଲା ପାଟ ଶାଢ଼ୀ ଦେଖମା ବୋଲି, କେନ୍ତା କେନ୍ତା ପାଟ ଶାଢ଼ୀ ଆଜି ଦେଖମା ବୋଲି କହିଥିଲା, ବାକି ପାଟ ମାନେ ବି ବହୁତ ଷ୍ଟକ୍ ନାଇଁ ଥାଇ, ଯେନ୍ଟା କି ଇହା ଫାଇନାଲି ଯେନ୍ଟା ଦେଖୁନ୍, ଇ ସବୁ ପାଟ ମାନେ ଦେଖୁନ୍, ପୁରା କେନ୍ସିଟା ବି ଦେଖୁନ୍, ସୂତା ବି ବାହାର କରା ନାଇଁ ହେବାର ତେଲ୍। ଇହା ମାନେ ଷ୍ଟକ୍ ଆସିଛେ। ଜଷ୍ଟ ଆରାଇଭ୍। ଆଉ ଗୁଟେ ବି ମାନେ ଦେଖୁନ୍, ଇଥି ଯେନ୍ଟା ଦେଖୁନ୍, କମ୍ ରେଞ୍ଜର ଇଟା ମାନେ ପାଟ ମାନେ, ପ୍ଲେନ୍ ପାଟ ମାନେ, ଯେନ୍ଟା କି ବହୁତ ପସନ୍ଦ କରୁଛେ, ଇହା ଜଷ୍ଟ ଇଟା ମାନେ ଆସିଛେ ଦେଖୁନ୍। କେନ୍ସି ସୂତା ବି ଖୁଲା ନାଇଁ ଦେଖୁନ୍। ସବୁ ଇହାନି ଆପଣ ଖାଲି ୱେଟ୍ କରିଦଉ, ସବୁ ଦେଖିବେ ଇହାନି। ସବୁ ମତେ ମାନେ ବହୁତ ଡିମାଣ୍ଡ କଲେ, ଯେନ୍ଟା କି ମୁଇଁ ପୁରା ସେଟା ହେଇଗଲି ନ, ଆଉ ପାଟର ଭିଡିଓ ଫଟୋ ଦେଇ ଦେଇ ଦେବାଟା ପୁରାପୁରି ମତେ ବାଧ୍ୟ କରାହେଲା। ଆଉ ଫାଇନାଲି ଆଜିକା ସେଟା ପାଟ ମାନେ, ପାଟ ଭିଡିଓ ମାନେ ଆଜି ଦିଆ ହେବା ଦେଖୁନ୍। ତ ଫେର୍ କେ ଇଣ୍ଟ୍ରୋଡକ୍ସନ ଦେଇ ଦଉନ୍, ଯେନ୍ ମାନେ ପାଟ ଶାଢ଼ୀର ଦର୍ଶକ ଯେନ୍ ମାନେ ଜୁଡ଼ି ନୂଆ, ତ ଆପଣଙ୍କର ଆଡ୍ରେସ ଜାନବାର ଲାଗି। ବେଲେ ଆପଣ, ମୋର୍ ନାଁ ତ ସୁଜିତ ମେହେର ହଉଛେ, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ହେ। ଆପଣ ଆସେ ବେଲେ ଫାର୍ଷ୍ଟ ଆପଣଙ୍କୁ ସମ୍ବଲପୁର ଆଡୁ 50 କିଲୋମିଟର ଭିତରେ ପଡ଼ବା, 40ରୁ 50। ଆଉ ବରଗଡ଼ରୁ ମାତ୍ର? ବରଗଡ଼ରୁ ମାତ୍ର 20 କିଲୋମିଟର। ବରପାଲି ଆଡୁ ଆସବେ, ଆପଣଙ୍କୁ 25 ଭିତରେ ପଡ଼ବା। ବଲାଙ୍ଗୀର ସାଇଡ୍ ଆଡୁ ଆସବେ, ଇଆଡୁ ଏକ୍ସଟ୍ରା ଯେତ୍କି ବଲାଙ୍ଗୀର ପଡ଼ସି, ଆମର ଇନୁ 20 କିଲୋମିଟର ଏକ୍ସଟ୍ରା ଜୁଡ଼ି ନୁହେଁ, ବରପାଲି ନୁହେଁ, ହେଲା, ଏତ୍କି ହିଁ ପଡ଼ବା ହେଟା। ଏତ୍କି ହିଁ ପଡ଼ବା। ଆଉ ଇଟା ହେଲା ବେଷ୍ଟ, ସବସେ ବେଷ୍ଟ ପସିବଲ we ହେଲା, ଆପଣମାନେ ଯଦି ଆଉଛନ୍, ଗୁଗଲରେ ସର୍ଚ୍ଚ ମାରିଦେବେ ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟର ରେମଣ୍ଡା, ଆଉ ବି ଗୁଟେ କଟକ ଆଡ଼େ ଅଛେ, ସେଟା ନାଇଁ, ରେମଣ୍ଡା ଆସବେ, ଡାଇରେକ୍ସନ ସର୍ଚ୍ଚ କରିକରି ଆସବେ, ଡାଇରେକ୍ସନ ମାରିକରି ଆସବେ ବେଲେ ଆପଣଙ୍କୁ ସୁବିଧା ହେବା। ତ ଯାଉ, ବିନା ଡେରି କରି ଷ୍ଟାର୍ଟ କର୍ମା ପାଟ ଶାଢ଼ୀ। ପାଟ ଶାଢ଼ୀ। ଏଇ ଦେଖୁନ୍, ଇଟା ଫାର୍ଷ୍ଟ ଆସିଛେ ଆମର ମିକ୍ସଟା, ଯେନ୍ଟା କି ମିନି ବୁଟି। ଇଟା ସବୁଥିରୁ କମ୍ ରେଞ୍ଜର, ଇଟା ମାନେ ସବୁ ଅରିଜିନାଲ ସପ୍ତା ଉପରେ ଆସବା ଇଟା ମାନଟା। ହଁ। ସବୁ ହେଭି ହେଭି କଲେକ୍ସନ ମାନେ ଯେନ୍ଟା ଇହା ବିହା ଘରିଆ ଯେନ୍ଟା ଷ୍ଟାର୍ଟିଂ ହେ, ପୁରା ହ୍ୟୁଜ୍ କଲେକ୍ସନ ମାନେ ସବୁ ୟୁନିକ୍ ୟୁନିକ୍। ବିହା ସିଜନ ଆଗରୁ ନେଇ ଯାଇଥାଉନ୍, ୟାନି ଷ୍ଟକ୍ ମାନେ ପାଇ। ଇଟା ମାନଟା ମିକ୍ସ ଟିକେ ହେଭି, ଇଟା ମିକ୍ସ ଆସବା। ହଁ। ଇଟା ଗୁଟେ ଟିକେ ଲୋ ରେଞ୍ଜର ମିକ୍ସ ଆସବା। ସବୁ ଟାଇପର ମିକ୍ସ ଦେଖାମି ହେଲା। ଏକ ସେ ବଡ଼ କରି। ଇଟା ବିଚିତ୍ରାପୁରୀ ଆମର ହେଇ ଟାଇପର। ଇଟା ମାନେ ଦେଖୁନ୍, ଆପଣଙ୍କର ଟିସୁ ମାନେ ଆସବା। ହଁ। ଟିସୁ ମାନେ ଇଟା ମାନେ ଦେଖୁନ୍। ଏଟା ଫୁଲ୍ ଟିସୁ ହେ ନେ? ସବୁ ଫୁଲ୍ ଟିସୁ ହେ। ହଁ। ଆଉ ଇନୁ ବି ବାହାରବା, ଆପଣଙ୍କର ହାଫ୍ ଟିସୁ ମାନେ ବାହାରବା। ଇନୁ ବି ଦେଖୁନ୍ ଅରିଜିନାଲ ଇଟା ମାନେ, ଇନୁ ବି ବହୁତ ମାନେ ବାହାରବା। ହେଆଡ଼େ ମିକ୍ସ ପାଟ ମାନେ ଫେର୍ ଅଛେ। ହଁ। ସବୁ ଟାଇପର ଦେଖୁନ୍, ଇନୁ ଦେଖୁନ୍, ଇ ସବୁ ମାନେ, ଇଟା ମାନେ ସବୁ ଫୁଲ୍ ଟିସୁ ମାନେ ଆସବା ଦେଖୁନ୍। ହଁ। ଇଟା ହାଫ୍ ଟିସୁ, ହାଫ୍ ଟିସୁ। ହଁ, ହାଫ୍ ଟିସୁ ମାନେ ଇହାଦେ ଇଟା ମାନେ ଦେଖା ହେବା। ହଁ। ଆଉ ତ ଯାଉ, ବିନା ଡେରି କରି ଷ୍ଟାର୍ଟ କରମା। ଏଟା ଗୁଟେ ଇଣ୍ଟ୍ରୋ ଦିଆ ହେଲା, ଆପଣମାନଙ୍କୁ କେନ୍ କେନ୍ ଭେରାଇଟି ଶାଢ଼ୀ ଆଗକେ ଦେଖବାର ମିଲବା ବୋଲି ସେଟା ଭାଇ କହିଦେଲେ। ତ ଆଉ ନା ଡେରି କରି ଯାଉ, ଆପଣମାନେ ବହୁତ ଟାଇମ୍ ୱେଟ୍ କରିଦେଇଛନ୍। ଇହାନି କେନ୍ଟା ଦେଖମା ଭାଇ? ଇହାଦେ ଆମର ଦେଖୁନ୍ ଇଟା ଯେନ୍ଟା କି ଷ୍ଟାର୍ଟିଂ କର୍ମା ମିନି ବୁଟି। ମିନି ବୁଟି। ପହଲା ଆରମ୍ଭ ଦେଖୁନ୍ ମିନି ବୁଟି। ଇହା ଦୁଇଟା ଖାଲି ସାମ୍ପଲ ଦେଖେଇଦେମି, ଇତାର ଆଠଟା ଦଶଟା ବହୁତଟେ ବାହାରବା ହେଲା। ବହୁତଟେ ବାହାରି ଯିବା। ଅର୍ଡର ଦେଲେ ବି ବହୁତଟେ ଆସବା। ଇଟା ମାନଟା ଦେଖୁନ୍। ତାର ଆଞ୍ଚଲ ଆଉ ବଡି ଟିକେ ଦେଖମା। ଇଟା ମାନଟା ବଡିର ବି ଟିକେ ଦେଖେନୁ, ଦେଖୁନ୍। ମିନି ବୁଟି। ଇଟା ଦାମ କାଣା ଆସବା ଭାଇ? ମାତ୍ର ଇଟା 5000 ଟଙ୍କା ପଡବା ହେଲା। 5000 ଟଙ୍କା ପଡବା। ଦେଖୁନ୍, ଏ କଲର ତ ବହୁତ ଡିମାଣ୍ଡିଂ ହେ, ଯେନ୍ଟା କି ଦେଖୁନ୍, ଏକ ସେ ବଡ଼। ଗ୍ରେରେ ବ୍ଲାକ୍ ଇଟା। ଦେଖୁନ୍, ହେଇ ଗୁଟେ ଆଞ୍ଚଲ ଆସବା ହେଲା। ଗୁଟେ ଆଞ୍ଚଲ ଆସବା, ଖାଲି ଏଟା ଦେଖିନୁ। ଏ ଟାଇପର, ଇଟା ବି ହେଇ 5000 ଟଙ୍କା ପଡବା। ଇଟା ଦେଖମା। ଏ ଫାର୍ଷ୍ଟ ମିକ୍ସ ପାଟ ଇଟା ଦେଖୁନ୍, ପୁରା କେନ୍ତା ମାଛ ଧଡ଼ିରେ ମିକ୍ସ ପାଟ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍, ଗ୍ରୀନ କଲର ହେଇକରି କେତେ ବଢିଆ ଲାଗୁଛେ। 7500, ଯେତ୍କି ବି ହେ ଦେଖାତେ ଯିମି ସବୁ 7500 ହେଲା। ରେଟ୍ ମାନେ ଲେଖା ନାଇଁ ହୁଏ। ସ୍କ୍ରିନ୍ ଉପରେ ଲେଖା ନାଇଁ ହୁଏ। ଜାନି ଯାଉନ୍ ଯେ 7.5ର ଯେତ୍କି କହେମି ହେ ସବୁ 7.5। ଆପଣ ମାନେ ଭଲ୍ୟୁମ୍ ଦେଇକରି ଶୁଣୁନ୍, ଆଉ ଇୟରଫୋନ୍ ଲଗେଇ ଶୁଣୁନ୍। ପହଲାରୁ ଖାଲି ମାନେ ହିଣ୍ଟଟା ଦେଇଦେବେ 7.5ର ବୋଲି। ହଁ। ତାପରେ ଯେନ୍ଟା ରେଟ୍ ମାନେ ଆସବା କି ନା, ସେଟା ଆପଣ ଜାନିଯିବେ। ଗୁଟେ ଗୁଟେ ଖାଲି ରେଟ୍ ମାନେ ଆସବା, ଅତକା ନା ଆସେ, ଦେଖୁନ୍। ହଁ। ନା, ସବୁ ଶାଢ଼ୀର ପ୍ରାଇସ୍ କୁହା ହେବା, ଆମେ କହେମୁ, ଦେଖୁନ୍। 7.5। ଏ ଦେଖୁନ୍, 7500। କାଁ ବୋଲେ ଟାଇମ୍ ନା ଏଡିଟିଂ କରବାର୍ ଲାଗି ବୋଲେ ଆମେ ଏଟା ରେଟ୍ ଲେଖା ନା ହୁଏ, ଏଟା ହେଲା ତାର 7.5, ଦେଖୁନ୍, ଆଞ୍ଚଲ। 7500। ଆର ତାର ଫୁଲ୍ ବଡି ଦେଖୁନ୍, ଏଟାର ଦାମ 7500, 7500। ଏଟା ମାନଟା ଦେଖୁନ୍, 7500। ହେଲା। କେତେ ବଢ଼ିଆ ଦେଖୁନ୍। ଏଟା ଦେଖୁଛ? ପୁରା ଅରିଜିନାଲ ପାଟ ଲେଖେ ଲାଗ୍ବା ଦେଖୁନ୍। ଅରିଜିନାଲ ପାଟ ଲେଖେ ପୁରା ସାଇନ୍ ହଉଛେ। ପୁରା ଡିଜାଇନ ବି ଦେଖୁନ୍। ଜୋରଦାର ଲାଗୁଛେ। କେତେ ବଢ଼ିଆ ଦେଖୁନ୍, ଡିଜାଇନ ବି ପୁରା। ଟେରାକୋଟାର ଚକ୍ର କଲର ମାନେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆର ତାର ବଡିଟା ଦେଖୁନ୍, ଜୋରଦାର। ଏଟା ବି 7500 ହିଁ ପଡ଼ବା। ଏଟା ବି 7500। ଯାହା ବି ଅଛେ ଏଟା ମାନଟା ସବୁ 7.5ର ହେ। ଦେଖୁନ୍। ଏ 7500ର ତ ରେଟ୍ ଲେଖି ହେଇଯିବା ବି। ଦେଖୁନ୍। 7500 ଏଟା ବି ଦେଖୁନ୍। କେତେ ବଢ଼ିଆ। ବଢ଼ିଆ ଲାଗୁଛେ, ଝୁଟି ଛାପ ଉପରେ ଡିଜାଇନଟେ ଅଛି। ଆପଣ ମାନେ ଭିଜିଟ କଲେ ପୁରା ଅଟୋମେଟିକ ପୁରା ବହୁତ ବଢ଼ିଆ ଜିନିଷ ମାନେ ଦେଖା। ନିଜେ ଦେଖଲେ ଆଖି ନିଜେ ତେହର ଜାନି ପାରବେ। ଦେଖୁନ୍, ମାଛ ଧଡ଼ିରେ ଏଟା ବି 7500 ପଡ଼ବା, ହେଲା। ଏଟା ପାଟରେ, ମିକ୍ସ ପାଟରେ ମାଛ ଧଡ଼ି ପାଇବାଟା ମୁସ୍କିଲ ହେ। ଦେଖୁନ୍, ମାଛ ଧଡ଼ିରେ ଇ ଶାଢ଼ୀ ମାନେ ଆଇଛେ ସବୁ ଏଟା। ତାରପରେ କେନ୍ଟା ଦେଖମା ଭାଇ? ତାରପରେ ଇହାଦେ ଦେଖମା, ଇ ଟାଇପର ଇହାଦେ ଟିକେ ହେଭି ହେଭିଟା ମିକ୍ସ ପାଟ ମାନେ ଆସବା। ମିକ୍ସର ଟିକେ ଆଉ ଟିକେ ଉଚ୍ଚାଟା। ହଁ, ଏଟା 7.5ରେ ଥିଲା, ଏଟା 8 ବାଲା ହେ, ହେଲା। 8 ବାଲା ଏଟା ଦେଖୁନ୍। ଦେଖୁନ୍। ଜୋରଦାର ଲାଗୁଛେ, ଦେଖୁନ୍, ପୁରା ପିଓର ପାଟ କେଁ ବଲବେ। ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟା ବଢ଼ିଆ, ଏତାର ଆଞ୍ଚଲ ତାର ନୁ ବି ଆଉ ଟିକେ ହେଭିଟା ଆସବା, ଦେଖୁନ୍। ବଡିଟା ଦେଖୁନ୍। ଆଉ କାମ ଦେଖୁନ୍, ପୁରା କପର ସଲଫେଟରେ ଅଛେ, ଦେଖୁନ୍। ଜୋରଦାର ଲାଗୁଛେ। ଏତାର ଦାମ 8000 କେଁ? 8000। ଏଟା ମାନେ ପୁରା ଅରିଜିନାଲ ପାଟ ଲେଖେ ହିଁ ଚମକିବା, ଦେଖୁନ୍। ଖୋଲି ଦେଲେ କି ଜାନିଯିବେ ଅରିଜିନାଲ ପାଟ ଲେଖେ ହିଁ ଲାଗବା ବୋଲି। ଏ ଦେଖୁନ୍। ଆର ଡିଜାଇନ ବି ହେନ୍ତା ହେଇଛେ। ପୁରା ଅରିଜିନାଲ ପାଟ ହିଁ କହେବେ। ଦେଖୁନ୍, ବର୍ଡର ଆଞ୍ଚଲ ମ୍ୟାଚ୍ ନାଇଁ ଖାଇବାର ବେଲେ ଜାନିଯିବେ ଏନ୍ତା ଅରିଜିନାଲ ପାଟ ଲେଖେ, ବାକି ଏଟା ମିକ୍ସ ହିଁ ହେ, ହେଲା। ଦେଖୁନ୍, 8000 ଟଙ୍କା ପଡ଼ବା ଏଟା। 8000 ଟଙ୍କା। ଆର ସବୁ କଲର ମାନେ ହିଁ ପୁରା ଅରିଜିନାଲ। ଇ କଲର ତ ଭାଇ ପୁରା ଖାସିୟତ ଦିଛେ, ପର୍ପଲ କଲର। ଏଟା ମାନେ ସବୁ ଅରିଜିନାଲ କଲର ମାନେ ହିଁ ଆସି, ଏଟା କ୍ୱାଲିଟି ହେ ନା, ଏତାର ମିକ୍ସ ପାଟର ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। କଲର ମାନେ କାହିଁ ନା ଆସେ ଦେଖୁନ୍, ଏଟା ଦେଖୁନ୍, ତାର ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଏଟା ବି ହେଇ 8000 ଟଙ୍କା ପଡ଼ବା। ଦେଖୁନ୍, 8000 ଟଙ୍କା ଦେଖୁନ୍, ଟେରାକୋଟାରେ ଥାଇକିରି କେତେ ବଢ଼ିଆ ଦିଛେ ଯେ ମାତ୍ର 8000 ଟଙ୍କା। ଆର ଦେଖୁଛା ରେମଣ୍ଡା ଗାଁର ସୁଜିତ ମେହେର ଭାଇ। ଦେଖୁନ୍, ଆପଣଙ୍କର ବହୁତ ଡିମାଣ୍ଡ ଥିଲା ପାଟ ଶାଢ଼ୀର ଭିଡିଓ ସ୍ପେଶାଲ। ଖାଲି ଏଟା ଦେଖୁନ୍, ପାଟ ଶାଢ଼ୀର ଭିଡିଓ ଖାଲି। ପାଟ ଶାଢ଼ୀର ଭିଡିଓ ଏଟା ପୁରା ସର୍ଟ ଭିଡିଓ ହେ, ଯେନ୍ଟା କି ଟାଇମ୍ ହିଁ ନାଇନ ଆମର ପାସେ ରେଟ୍ ଫେଟ୍ କିଛି ଲେଖବାର କେ। ଲେଖବାର କେ ନାଇଁ। ଦେଖୁନ୍, ଏଟା ବି ହେଇ 8000 ଟଙ୍କା। 6:15 ହେଇଗଲାନ, ଆପଣ 7ରୁ 8 ବଜେ ଭିତରେ ଏଇ ଭିଡିଓ ଆପଣଙ୍କୁ ଦେଖା ହେବା। ଦେଖୁନ୍, ଆପଣ ଘରକେ ଭିଜିଟ କରବେ, ଆପଣଙ୍କୁ ସବୁ ଭେରାଇଟି ପାଟ ଭେରାଇଟି ଦେଖା ହେବା। ଇନୁ ଖାଲି ଆମେ ଜଷ୍ଟ ସାମ୍ପଲ ଟିକେ ଦେଖି ନଉଛୁଁ, ଦେଖୁନ୍। ଇଟାର ଦାମ କାଣା କହିଲେ କି? ଏଟା ବି 8000। ଏହା ଯାହା ଦେଖା ହେବା ସବୁ 8000 ବାଲା ଦେଖୁନ୍। ତାଜମହଲ, ଏଟାର ଅରିଜିନାଲଟା ଦେଖେଇଥିଲି। 14,500ରେ, ଏଟା ମିକ୍ସ ଆସିଛେ ଏଟା। ପିଓରରେ ଘା ଦେଖା ହେଇଥିଲା ନା ଏଟା? ଏଟାର ପିଙ୍କ କଲର ଦେଖା ହେଇଥିଲା, ପିଓର। ଆଚ୍ଛା, ଏଟା ଦେଖୁନ୍। ପିଙ୍କ ଗ୍ରୀନରେ। ତାର ବଡି ଏଟା ବି ଦେଖମା ଇହାଦେ, ହେଲା। ଏଟା ଦେଖୁନ୍, 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କାରେ ତାଜମହଲ ଡିଜାଇନ ମିକ୍ସ ପାଟର ଏଟା। ଏଟା ଗୋଟେ ଦେଖୁନ୍, ପୁରା ଅରିଜିନାଲ କଲର ଲେଖେ ଲାଗବା, ଦେଖୁନ୍, ଦେଖି। କଲର ତ ପୁରା ଅରିଜିନାଲ ଭାଇ ଦିଛେ। କଲର ଦେଖୁନ୍, କେତେ ବଢ଼ିଆ ଲାଗବା। ଏଟା ତାର ଆଁଚଲ। ଦେଖୁନ୍, କେନ୍ତା କାମ ବି ହେଇଛେ ପୁରା। ପୁରା ଲାଇନିଂ ହେଇକି ବଢ଼ିଆ କାମ। 8000 ଟଙ୍କା ପଡ଼ବା, ହେଲା। 8000 ଟଙ୍କା ପଡ଼ବା, ପୁରା କେତେ ପୁରା ବଢ଼ିଆ ଦିଛେ। ଦେଖୁନ୍, ମିକ୍ସ ପାଟ ହେ। ପୁରା ତାର ମାନେ ବିହାଘରିଆ, ଦଶରା ମାସିଆ, ପୁରା ତାର ମାନେ ବଡ଼ ବଡ଼ ଓକେଜନାଲ ମାନକୁ ପିନ୍ଧବାର୍ ଲାଗି ଏଟା ମାନେ ବେଷ୍ଟ ହେବା। ତାରପରେ କେନ୍ଟା ଦେଖମା ଭାଇ? ଏହା ସବୁ ଅରିଜିନାଲ, ଯେନ୍ଟା ପୁରା ନୂଆ ନୂଆ ଆସିଛେ, ଏଇଟା ମାନଟା ସବୁ ଦେଖିନେମା, ହେଲା। ପିଓର ପାଟ ଯେନ୍ଟା ଅରିଜିନାଲ ବାଲା। ପୁରା କ୍ୱାଲିଟି ଜିନିଷ ମାନେ ଯେନ୍ଟା କିହେ ନା ଦେଖେଇଦେବେ ଇହାଦେ, ଏଇ ଟାଇପର ପାଟ ମାନେ। ପ୍ରିମିୟମ କଲେକ୍ସନ ଏଟା। ଦେଖୁନ୍, ପାଟ ଦେଖୁନ୍ କେନ୍ତା ଅଛେ। କେନ୍ତା ଧଡ଼ି ରେ ସପ୍ତା କାମ ହେଇଛେ ଟିକେ ଦେଖୁନ୍। ପୁରା ଚମକୁଥିବା ଏଇଟା ମାନଟା ପୁରା। ଖୋଜି ଖୋଜି ଲାଗି ଏଇଟା ଯେତ୍କି ପୁରା ସାଇନିଂ ଆସବା, ଅନ୍ଧାରେ ରଟ୍ କରବା। ପୁରା ରେଡିୟମ ବାଇ ଜଲବା କେ। ହଁ। ଦେଖୁନ୍। ଏଟା ଧଡ଼ି ଟିକେ ପାଖୁ ଦେଖେଇ ଦଉଛେ, ଦେଖୁନ୍ କେତେ ସାଇନ୍ ହଉଛେ ଟିକେ ଦେଖୁନ୍, କେନ୍ତା ଆଣ୍ଟିକ୍ ପିସ୍ ଟେ ହେଇଛେ। ଆର କଲର ଦେଖୁନ୍, ଏଟା ଦାମ କାଣା ଆସବା ଭାଇ? 16,000 ପଡ଼ବା, ହେଲା। 16,000 ଟଙ୍କା। ଦେଖୁନ୍, ଜୋରଦାର କଲେକ୍ସନ। ଏଇଟା ଗୋଟେ ଦେଖୁନ୍, ସପ୍ତା ଡିଜାଇନ। ପୁରା ସବୁ ଆଡ଼େ ସପ୍ତା କାମ। ଦେଖୁନ୍, ଛୋଟ ଛୋଟ ସପ୍ତା, ପ୍ରାୟ ଛୋଟ ଛୋଟ ସପ୍ତା ବି କେତେ ହେଥିଲାଗି ତ ଭାଇ, ହେଥିଲାଗି କହୁଥିଲେ କଷ୍ଟମର ମାନେ ପାଟ ଶାଢ଼ୀର ଭିଡିଓ ଆନ ଜଲଦି ବୋଲି। ବ୍ଲାଉଜ ଆସବା। ଏଟା ଆଁଚଲ ଦେଖନା। ବ୍ଲାଉଜ ପିସ୍ ତ ସବୁ ଦେବା, ବ୍ଲାଉଜ ପିସ୍ ଏଥି ଲାଇନିଂ ଡିଜାଇନ। କେତେ ବଢ଼ିଆ ଦେଖୁନ୍। ଏ ଦେଖୁନ୍, ବ୍ଲାଉଜ ପିସ୍ ଲାଇନ୍ ଡିଜାଇନ ଅଛେ, ବଢ଼ିଆ ଲାଗୁଛେ। ସପ୍ତା ଡିଜାଇନ, ତାର ଦାମ 14,000। ନାଇଁ, ନାଇଁ, ହେଟା ଅତକା ପଡ଼ବା। ଏଟା କେତେ ବୋଇଲେ? 15,500 ହେଟା। 15,500 ମୁଇଁ ସପ୍ତାରେ ନା ସେ ଏତ୍କି ରେଟ୍ ରେ, ହେଟା ମାନେ 15,500, 15,500। ରେଟ୍ ନା ଲେଖା ବୋଲି ଆମେ ମାନେ କହି ଦଉଛୁ। ସପ୍ତା ଡିଜାଇନ ଏଟା ଅଛେ, ଦେଖୁନ୍, ପିଓର ପାଟ। ଏଟା ହେଲା ତାର ଆଁଚଲ। ଏଟା ବି ତାର ବ୍ଲାଉଜ ଆସବା। ବ୍ଲାଉଜରେ ଦେଖୁନ୍, ଲାଇନିଂ ଡିଜାଇନ ଅଛେ। ଦେଖୁନ୍। ଆର ତାର ବଡିଟା ଦେଖୁନ୍। ପୁରା ଦେଖୁନ୍, ଚେସ୍ପଟି ଟାଇପର ଏଇଟା ମାନେ ସବୁ ଡିଜାଇନ। ଚେସ୍ପଟି ସପ୍ତା ବି ଅଛେ। କେନ୍ତା ଟେରାକୋଟା, ଏଇଟା ସପ୍ତା। ଇନୁ ଫେର୍ ଆମର ଇ ଚେସ୍ ପଟି ଡିଜାଇନ ମାନେ ଦେଖୁନ୍। ହଁ, ବହୁତ ବଢ଼ିଆ ଲାଗୁଛେ। ଇଟା ବି ଏଇ 15,500 ପଡ଼ବା, ହେଲା। 15,500 ଟଙ୍କାରେ ପିଓର ପାଟ ଦେଖୁନ୍। ଆଜକା ଦେଖୁନ୍ ଯା ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ଏଟା ଦେଖୁନ୍ ଆସବା। ସୁଜିତ ମେହେର ଭାଇ ଘରନୁ, ରେମଣ୍ଡା ଗାଁ, ବହୁତ ଫେମସ ଆଉ ବହୁତ ଅନଲାଇନରେ ବହୁତ ପରିଚିତ। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଦେଖୁନ୍, କେଡ଼େ ଚକ୍ର ଚକ୍ର ଲେଖି ଅଛେ, ଦେଖୁନ୍। ଆଉ ଆଜିର ସକାଲର ଭିଡିଓଟା ବି ବହୁତ ଭାଇରାଲ ହେଲାନ, ଆପଣମାନେ ବହୁତ ଦେଖୁଛନ୍। ପୁରା ଏଟା ଚଉଡ଼ା ବର୍ଡରରେ ଅଛେ, ହେଲା, ମାତ୍ର 14,500 ଟଙ୍କା ପଡ଼ବା। ଚଉଡ଼ା ବର୍ଡର ଦେଖୁନ୍, 14,500ରେ ପାଇଯିବେ। ଏଟା ପିଓର ପାଟ, ଏଟା ତାଜମହଲର ଡିଜାଇନ ହେଇଛେ। ଦେଖୁନ୍, ଭିତରେ ଛୋଟ ଛୋଟ ବହୁତ ବଢ଼ିଆ କାମ କରାହେଇଛେ। ତାର ମିକ୍ସ ଦେଖେଇଥିଲି, ଏଟା ତାର ଅରିଜିନାଲ ଆସଲା, ଦେଖୁନ୍। ଅରିଜିନାଲ ଆସଲା, ଟେରାକୋଟାର ଚକ୍ର। ତାର ମିକ୍ସ ଦେଖେଇଥିଲି, ତାର 8000ରେ, ଏଟା ଅରିଜିନାଲ ଆସଲା ତାର, ଏଟା ଦେଖୁନ୍। ଦେଖୁନ୍, ଏଟା ତାର ବଡି, ଏଟା ତାର ଆଞ୍ଚଲ, ଏଟା ତାର ବଡି। ଏଟା ତାର ବଡି ଏ, ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଟା 14,000 ଟଙ୍କା ପଡ଼ବା, ହେଲା। 14,000 ଟଙ୍କା। ଦେଖୁନ୍, ପିଓର ପାଟ, କେତେ ହେଭି ୱାର୍କ ହେଇଛେ। ଦେଖୁନ୍, ଏଟା ଗୋଟେ ଆସଲା। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। କାମ ଦେଖୁନ୍। ଆରେ ତାର ବଡି। ଟେରାକୋଟା ପରଭା ପରଭା ହେଇକରି ଟେରାକୋଟା। ଏତାର ଗୁଟେ କଟନ ଦେଖଉଥିଲି, କଟନ ଦେଖା। 3000, 3200 ଆସି। ଏଟା ଦେଖୁନ୍, ତାର ଅରିଜିନାଲ ଆସି। ଦେଖୁନ୍, ଉପରେ ଫିର କେନ୍ତା କାମ। ମିଟୁ ମାନେ, ଚଢ଼େଇ ମାନେ ବୁଝଛ ନା, କେତେ ବଢ଼ିଆ ପୁରା ପାଟରେ ଏକା କାରିଗରୀ ବହୁତ କରା ହୋଇ ଜଣା ପଡ଼ି ଯାଉଛି। ତାର ଦାମ କାଣା ଆସବା? ଏଟା 14,200 ପଡ଼ବା, ହେଲା। 14,200 ଟଙ୍କା। ଏଟା ତ ବହୁତ ଡିମାଣ୍ଡିଂ ହେ, ଯେନ୍ଟା କି ଦେଖୁନ୍, ପୁରା ନର୍ତକୀ ସପ୍ଟା ଏଟା। ବହୁତ ଡିମାଣ୍ଡ। ଏଟା ଟାଇମ ଥିଲା ଯେନ୍ଟା କି 19,000, 20,000 ବିକୁଥିଲୁ, ହେଲା। ଏଟା ଦେଖୁନ୍ ତାର ଆଞ୍ଚଲ। ଏ ଟିକେ ମାନେ ରେଟ୍ ଟିକେ କମିଛେ ଏଟା, ଯେନ୍ଟା କି ପୁରା ମାନେ ମାର୍କେଟରେ ବି ପୁରା ରେଟ୍ ମାନେ ଏଟା ମାନେ କମିଛେ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଏଟା, ଦେଖୁନ୍। ଜୋରଦାର ଲାଗୁଛେ ସପ୍ଟା। 17,500 ପଡ଼ବା, ହେଲା। 17,500 ଟଙ୍କାରେ କ୍ୱାଲିଟି ଟିକେ ଦେଖୁନ୍, ଜୋରଦାର ଲାଗୁଛେ। ଦେଖୁନ୍, ଇ ସପ୍ଟା ତାର କଲର ଆଏ ଭାଇ ଲାଗୁଛେ ଏଟା। ନାଇଁ, ନାଇଁ, ଏଟା ଅଲଗା ଭେରାଇଟି ହେ, ଦେଖୁନ୍। ଅଲଗା ଭେରାଇଟି ହେ। ଆଜ ତ ପାଟ ଦେଖିକରି ଖୁସି ହେଇଯିବେ। ଏଟା ଦେଖୁନ୍, ପୁରା ସପ୍ଟା ୱାର୍କ ଏଟା ମାନେ। ଏଟା ଆଞ୍ଚଲ ଦେଖୁନ୍। କଫି କଲରରେ ଆସବା ଏଟା, ଏଟା 17,000 ପଡ଼ବା, ହେଲା। 17,000 ଟଙ୍କା ପଡ଼ବା, ଦେଖୁନ୍। ଏକ ସେ ବହୁତ ହି ଭେରାଇଟି ମାନେ ଅଛେ, ଦେଖୁନ୍, ଦେଖି ନା ହେନ ଏନ୍ତାନୁ। ଦେଖୁନ୍। ଏଟା ଦେଖୁନ୍, ଏଟା ବି 14,300 ପଡ଼ବା। 14,300 ଟଙ୍କା ପଡ଼ବା ଏଟା। ଏଟାର ଗୁଟେ କଲର ଦେଖୁନ୍, ଏଟା ଗୁଟେ ଜାମୁ କଲର, କେନ୍ତା ଲାଇଟ୍ ଜାମୁ ଦେଖୁନ୍, କେତେ ସାଇନିଂ ଆସବା ଦେଖୁନ୍, ଏଟା ମାନଟା ଟେରାକୋଟାରେ ଆସବା, ଦେଖୁନ୍। ଏଟା ଯେ ସେଲିବ୍ରିଟି ପାଟ ଟାଇପ୍ ଅଛି, ଦେଖୁନ୍, କେତେ ବଢ଼ିଆ ଲାଗବା ଏଟା। ଆର ତାର ବଡିରେ ଦେଖୁନ୍। ଏଟା ସେଲିବ୍ରିଟି ପାଟ ନୁହେଁ ସେ, ମାନେ ଏଟା ଟିକେ ଅଲଗା ଟାଇପର, ଏଟା 13,000 ଟଙ୍କା ପଡ଼ବା, ହେଲା। 13,000 ଟଙ୍କା ପଡ଼ବା। ସବୁନୁ ଇହାଦେ ୟୁନିକ୍ ପାଟ ଗୁଟେ ଏଟା ଦେଖାମି। ଦେଖୁନ୍। ଡବଲ ଧଡ଼ିରେ। ଡବଲ ଧଡ଼ି। ଫିର ମାଛ ଧଡ଼ି ହେ। ଫିର ମାଛ ଧଡ଼ି। ଆର ରେଟ୍ ହିଁ ପୁରା ଏନ୍ତେ ହିଁ ଅଛେ, ପୁରା ୟୁନିକ୍ ରେଟ୍, ପୁରା ବହୁତ ଶସ୍ତା ରେଟ୍ ହେ। ଦେଖୁନ୍। ରେଟ୍ ଶୁନିକି ଚମକି ପଡ଼ବେ କେ? ପୁରା ଚମକି ପଡ଼ବେ ଇହାଦେ। ଦେଖୁନ୍ ତାର ଆଞ୍ଚଲ। ଦେଖ। ଏ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ, କେନ୍ତା ହେଭି ୱାର୍କ ହେଇଛେ। ପୁରା ଏତାର କଲର ପୁରା ୟୁନିକ୍ ହେ। ଦେଖୁନ୍, କାହିଁ କଲର ନାଇଁ ପାନ୍। ନାଇଁ, କଲର ବି ନାଇଁ ପାନ୍, ଏନ୍ତା ମାଛ ଧଡ଼ି ବି ମୁସ୍କିଲ। ଫିର ଭିତରେ ଦେଖୁନ୍ ଟେରାକୋଟା କାମ ହେଇଛେ। କେତେ ଡିଟେଲିଂ କାମ ହେଇକରି। ତାର ଦାମ କାଣା ଆସବା ଭାଇ? ଏଟା ମାତ୍ର 15,000 ଟଙ୍କା ପଡ଼ବା, ହେଲା। ମାତ୍ର? 15,000 ଟଙ୍କା ନୁ ଅରିଜିନାଲ ପାଟ, ପ୍ଲସ୍ ଡବଲ ଧଡ଼ି ମାଛ ଧଡ଼ିରେ। ଏଟା 20,000 ଉପରେ ଡେଗବାର କଥା କେ ବୋଲିଦେଲି। ଦେଖୁନ୍, ମାତ୍ର 15,000 ଟଙ୍କାରେ ଏନ୍ତା ଶାଢ଼ୀଟା ପାଇବାରଟା ମୁସ୍କିଲ। ଦେଖୁନ୍, ଛୋଟ ଛୋଟ ବୋଇତ ଫେରି ଯାଉଛି, ବୋଇତ ବେଲ ଏଟା ନୁହେଁ ସେ। ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣ ଘିନି ପାରବେ ରେମଣ୍ଡା ନୁ। ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଆପଣ ଘିନି ପାରବେ। ଟିସୁ ମାନେ ଆସଲା ଏଟା ମାନଟା। 16,500 ଏଟା ମାନେ। ଏଟା ହାଫ ଟିସୁ, ଏଟା ତାର ଆଞ୍ଚଲ। ଦେଖୁନ୍, ଆର ତାର ବଡି 16,500। 16,500 ନାଇଁ? ହଁ। ଏଟା ମାନେ ଦେଖୁନ୍ ଆସଲା। ନର୍ତକୀ ଶାଢ଼ୀ। ନର୍ତକୀ ଏଟା ଟିକେ ଦେଖ, ଏତାର ବର୍ଡର ଦେଖ କେନ୍ତା ଖାଲି ଅଛେ। କେନ୍ତା ସବସେ ୟୁନିକ୍ ଅଛେ। ହାଫ ଟିସୁର କେନ୍ତା ଆଞ୍ଚଲ ଆସବା। ଏଟା ଆଞ୍ଚଲ ଦେଖୁନ୍। ତାର ବର୍ଡର ବି ପୁରା ୟୁନିକ୍ ଅଛେ, ଦେଖ। ଦେଖୁନ୍, କେତେ ବଢ଼ିଆ ୟୁନିକ୍ ବର୍ଡରଟେ ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି 16,500 ପଡ଼ବା, ହେଲା। 16,500 ଟଙ୍କା ପଡ଼ବା। ଏଟା ମାନେ ତ ବହୁତ ଭେରାଇଟି ମାନେ ଆସବା। ଆପଣ ଘରକେ ଭିଜିଟ କରୁନ୍, ଆପଣଙ୍କୁ ଦେଖା ହେବା। କେନ୍ତା କଲର ଗୁଟେ ଦେଖୁନ୍, ଡବଲ ବର୍ଡର ଦେଖୁନ୍ କେନ୍ତା। ଆର ଯେନ୍ ମାନେ ବୁକିଂ କରବାର ଲାଗି ଚାହୁଁଛନ୍, ଏତାର ପୁରା ଫଟୋ ଭିଡିଓ ମାଗଲେ ଦେବେ ନା ଭାଇ? ଫଟୋ ଭିଡିଓ ମାଗଲେ ବି ମାନେ ଦିଆ ହେବା, ହେତାର ସବୁ ଫଟୋ ଭିଡିଓ ସବୁ ଦିଆ ହେବା। ଦେଖୁନ୍। ଆର ତାର ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଡବଲ ବର୍ଡର ଦେଖୁନ୍। ଏଠି ବି ଡବଲ ବର୍ଡର, ମାଛ ଧଡ଼ି ଦେଖୁନ୍, ହାତୀ ଫେର ବର୍ଡରରେ ଅଛେ ଦେଖୁନ୍। ଆର କେତେ ସାଇନ୍ ହଉଛେ ଦେଖୁନ୍, ପିଓର ଏଟା ହିଁ ହେଇ 15,000 ହିଁ ପଡ଼ବା, ହେଲା। ହିଁ 15,000 ଟଙ୍କା ପଡ଼ବା। ଇନେ ତ ସବୁ ମିକ୍ସ ପାଟ ମାନେ ଦେଖୁନ୍। କେତେ ବଢ଼ିଆ ମିକ୍ସ ପାଟ ମାନେ ଦେଖୁନ୍, 7500 ଟଙ୍କା ଲେଖା ଏଇଟା ମାନେ ପଡ଼ବା ଦେଖୁନ୍। 7500 ଟଙ୍କା ଲେଖା। ଏଇଟା ଗୁଟେ ଦେଖୁନ୍ ପାନ ପତ୍ରୀ ଡିଜାଇନ, ଏଇଟା ଆମର ଇ ବୈରକ ଡିଜାଇନ। ବୈରକ ଡିଜାଇନ ଏଇଟା। ଏଇଟା ତ ଆମର ଜିନା ପାଟ ମିକ୍ସ। ମିକ୍ସରେ ଏଇଟା। ମିକ୍ସରେ ଏଇଟା ଦେଖୁନ୍, 7500। ମିକ୍ସ ପାଟରେ ଦେଖୁନ୍, ଏଇଟା ଅଛେ ଜିନା ପାଟ, ଜିନା ସେଲିବ୍ରିଟି ପାଟ ଦେଖୁନ୍, ମିକ୍ସ ସେଲିବ୍ରିଟି ପାଟ ଯେନ୍ଟା ଅରିଜିନାଲଟା 13.5 ପଡୁଥିଲା, ଏତାର ମିକ୍ସରେ ଆସିଛେ, ଏଇଟା 7.5 ପଡବା। 7500 ଟଙ୍କା ପଡବା ଦେଖୁନ୍। ଦେଖୁନ୍, ତାର ଏଇଟା କଲର ଅପସନ ଆସବା ଦେଖୁନ୍। ଜିନା ପାଟ ଯେନ୍ଟା କି କହେସନ୍। ତାରପରେ ଦେଖମା। ତାରପରେ ଦେଖମା ଇହାଦେ ଆମେ ଫେର୍ ସବୁ ଟାଇପର ଭେରାଇଟି ମାନେ ସବୁ ମାନେ ଦେଖା ହେବା, ଆପଣ ମାନେ ଖାଲି ୱେଟ୍ କର। ପାଟ ଶାଢ଼ୀର ପହଲା ଭିଡିଓ ବୋଲି ଟିକେ ଆମର ଫାର୍ଷ୍ଟ ଟାଇମ୍ ଏଟା ଟିକେ। ଦେଖୁନ୍, ମାତ୍ର 14,000 ଟଙ୍କା ଏଇଟା ଦେଖୁନ୍। 14,000। ଡବଲ ବର୍ଡର ବାଲା 14,000। କେତେ ଦେଖୁନ୍। ଓସାର ଥାଇକିରି କେତେ ବଢ଼ିଆ ଦେଖୁନ୍, ଟେରାକୋଟା ଅଛେ। କେତେ ବଢ଼ିଆ ଲାଗୁଛେ। ଏଟା ଏତ୍କି ଖୁଲୁନ୍। ଏଟା ହେଲା ତାର ଆଞ୍ଚଲ, ଆଞ୍ଚଲ ଦେଖୁନ୍, ହାତୀ ମାନେ ଥାଇକିରି ଗଛ ତଲେ ତଲେ କେତେ ବଢ଼ିଆ ଦିଶୁଛେ ଏଟା ଦେଖୁନ୍। ଦେଖୁନ୍, 14,000 ଟଙ୍କା। 14,000 ଟଙ୍କା ପଡ଼ବା। ଏଟା ଆମର ଆସଲା ଜିନା ପାଟ। ଜିନା ପାଟ ଦେଖୁନ୍। ବହୁତ ଫେମସ୍ ଏଟା। ଜିନା ପାଟ ଏତ୍କି ଥାଉ, ଖାଲି ଉଲ୍ଟେଇ ଦିଅ, ଖାଲି ଏତ୍କି। ଏଟା ଦେଖୁନ୍। ହଁ। 13,500 ଏଟା? 13,500 ଏଇଟା ପଡ଼ବା। ଏଟା ଜିନା ପାଟ ନୁହେଁ ସେ ଏଇଟା। ବାକି ହେ ଟାଇପର ଲାଗବା। ହଁ, ହେ ଟାଇପର ଏଇଟା। ଏଟା 13,000 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍, ବ୍ଲୁ କଲର ଅଛି, ଜିନା ପାଟ ଆଜ୍ଞା। ଏଟା ନାଇଁ, ନାଇଁ, ଏଟା ଜିନା ନୁହେଁ ସେ ଏଇଟା। ହେ ଟାଇପର। ଜିନାଟା ପିଙ୍କ କଲର ହେ, ଏଟା ତ ଅଲଗା ହେ। ଏଟା ଟିକେ ଓସାର ଧଡ଼ି ଅଛେ, ଏଟା ଟିକେ କମ୍ ଧଡ଼ି ଅଛେ ଓସାର। ଦେଖୁନ୍, ଏଟା ତାର ଆଞ୍ଚଲ ଆର୍ ତାର ବଡି ଦେଖୁନ୍। ଏଟା ବି 13,000 ଟଙ୍କା ପଡ଼ବା। ତାର ଦେଖୁନ୍, କଲର ମାନେ ବହୁତ ଟେ ଆସବା ହେଲା। ବହୁତ ଟେ ଆସିଯିବା। ଏଟା ଗୋଟେ ଦେଖୁନ୍, କପର ସଲଫେଟ, ଟେରାକୋଟା କାମ ହେଇଛେ ଏଇଟା ଦେଖୁନ୍। ଏଟା ରାମା ଗ୍ରୀନ କଲର ହେ, ହେଲା। ରାମା ଗ୍ରୀନ ଏଇ କଲରକେ କହେସନ୍। କପର ସଲଫେଟ ଆମର ଏଇଟା ଆସବା। ଏଟା ରାମା ଗ୍ରୀନ, ଏଟା ରାମା ଗ୍ରୀନ ଦେଖୁନ୍, ଆଞ୍ଚଲ। କମ୍ କମ୍ ବଜେଟରେ ଯେନ୍ ମାନେ ଖୋଜସନ୍, ଏଇଟା ଦେଖୁନ୍ ଆସିବା। କେତେ ବଢ଼ିଆ ପୁରା କାମ ହେଇଛେ। ମାତ୍ର 12,500 ଟଙ୍କା ଏଇଟା ପଡ଼ବା। 12,500 ଟଙ୍କାରେ ଆସିଯିବା, ଦେଖୁନ୍, ପିଓର ପାଟ। ଏଇଟା ମାନଟା ଦେଖୁନ୍, ଆମର ହାଫ ଟିସୁ ମାନେ ଆସବା। ବହୁତ ପାଟ ମାନେ ଅଛେ ଇନୁ, ମୁଇଁ କେନ୍ଟା ଦେଖାମି ଯେ ମୁଇଁ ଆଉ କନଫ୍ୟୁଜ ଅଛେଁ, ହେଲା। ଦେଖୁନ୍, ବହୁତ ପାଟ। କଷ୍ଟମର ମାନେ ଆସିକିରି ପୁରା ଉଲି ଦେଇଛନ୍। 16,000 ପଡ଼ବା ହେଟା, ହେଲା। 16,000 ଟଙ୍କା ଦେଖୁନ୍, ହାଫ ଟିସୁରେ। ଏଟା 14,500 ପଡ଼ବା। ଏଟାର ବର୍ଡର କାମ ଅଲଗା ଆସବା, ଦେଖୁନ୍। 14,500, ବହୁତ ଭେରାଇଟି ମାନେ ବାହାରବା, ଦେଖୁନ୍। ହାଫ ହାଫ ରେଟ୍ ଆସଲା, ଦେଖୁନ୍, ଅରିଜିନାଲ ଏଟା। ଗୋଟେ ପରଭା ଅଛେ, ଆର୍ ତଲେ ଦେଖୁନ୍ ଫିର୍ ଗଛ ଡିଜାଇନ ଅଛେ। ଦେଖୁନ୍। ଏଟା ଗୋଟେ ନୂଆ ଡିଜାଇନ ଟେ ବଢ଼ିଆ ଲାଗୁଛେ। ଦେଖୁନ୍। ପୁରା ସବୁ ୟୁନିକ୍ ୟୁନିକ୍ ପ୍ରିଣ୍ଟ ମାନେ ଅଛେ, ଆଉ ବି ବହୁତ ଭେରାଇଟି ଅଛେ, ଯେନ୍ଟା କି ଇହାଦେ ଦେଖେଇ ନାଇଁ ପାରେନ। ଟାଇମ୍ ହେଇଗଲାନ। 14,500 ମାତ୍ର, ଦେଖୁନ୍। 14,500 ଟଙ୍କା। କଲର ଦେଖୁନ୍, କେତେ ବଢ଼ିଆ କଲର ମାନେ, ସବୁ ଅଫିସିଆଲି କଲର ମାନେ ଦେଖୁନ୍, ଏଇଟା ମାନଟା ଆସବା। ଇତାର ତ ମିକ୍ସଟା ଦେଖେଇଥିଲି, ଏଟା ଅରିଜିନାଲ ଆସବା, ଦେଖୁନ୍। ଏଟା 14,500 ବାଲା। 14,500 ଟଙ୍କା ଏଟା। ବହୁତ ଭେରାଇଟି ବାହାରବା, ଦେଖୁନ୍। ଏକ ସେ ଏକ ଭେରାଇଟି ଅଛେ, ସବୁ ତ ଦେଖୁନ୍, ପୁରା ଚମକିଲା କଲର ମାନେ ଏଇଟା ମାନଟା ଦେଖୁନ୍। କେନ୍ତା ଚମକୁଛେ ଦେଖୁନ୍ କଲରଟା। ଦେଖୁନ୍, ଏଇଟା ମାନଟା ଆସବା, ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଏଟା ତାର ଆଞ୍ଚଲ। ଆଞ୍ଚଲ। ଆର୍ ତାର ବଡି ବଢ଼ିଆ। ଏଇଟା ବି ଏଇ 14,500ରେ ଆସିଯିବା। ଦେଖୁନ୍, ଡବଲ ବର୍ଡର କାମ ମାନେ ଦେଖୁନ୍। ସବୁ ଦେଖୁନ୍, କେତେ ବଢ଼ିଆ ହାଫ ଟିସୁ ଦେଖୁନ୍, ଅରେଞ୍ଜରେ ଗ୍ରୀନ ଆସବା। ହାଫ ଟିସୁ ମାନେ। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ଟିସୁ ଲେଖେ ତ ପୁରା ଚମକୁଛେ ଖାଲି ଏଇଟା। ବଡି ଦେଖୁନ୍, କେତେ ସାଇନ୍ ଆଉଛେ ଦେଖୁନ୍। ଆର୍ କେନ୍ତା କାମ ହେଇଛେ ଦେଖୁନ୍, ପିଓର ପାଟ, ଏଟା ହାଫ ଟିସୁ ଏଟା। ଏଟାର ଦାମ କାଣା ଆସବା? ଏଟା ବି 16,500 ଟଙ୍କା ପଡ଼ବା, ହେଲା। 16,500 ଟଙ୍କା। ଏକ ସେ ବଢ଼କର ଏକ ଡିଜାଇନ ମାନେ ଅଛେ, ଭାଇ ତ ସବୁ ଟିକେ ଥୋଇବାଟା ଇଆଡ଼ ସିଆଡ଼ ହେଇଯାଇ ବୋଲି ଟିକେ ସେଟିଂ ନାଇଁ କରବା। ଏଟା ବି ଦେଖୁନ୍, ହାଫ ଟିସୁ ହେ, ତାଜମହଲରେ ଏଟା। ତାଜମହଲ ଦେଖୁନ୍, ଉଚ୍ଚା ତାଜମହଲ। ଏଟା ହେଲା ତାର ଆଞ୍ଚଲ। ହାଫ ଟିସୁ, ଏଟା ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍। ଫୁଲ ଭିଡିଓ ଏଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ଏଟା କେତେ ବଢ଼ିଆ ଅଛେ। ହାଫ ଟିସୁର ଗୁଟେ ନୂଆ ଡିଜାଇନ, ତାର ଦାମ କାଣା ଆସବା? ଏଟା ବି ହେଇ 16,000 ଟଙ୍କା ଏଟା ପଡ଼ବା, ହେଲା। 16,000 ଟଙ୍କାରେ ଆପଣ ନେଇ ପାରବେ। ତାରପରେ ଦେଖମା। ଦେଖୁନ୍, ଏଟା ଡବଲ ବର୍ଡରରେ ହାଫ ଟିସୁ ଆସବା। ଡବଲ ବର୍ଡରରେ ଫିର ହାଫ। ଏଟା ଗୁଟେ ଡବଲ ବର୍ଡର। ଏଟା ତାର ବଡିରେ ଦେଖୁନ୍। ଦେଖୁନ୍, କେନ୍ତା ବଢ଼ିଆ ଲାଗବା ଏଟା। ଏଟା ତାର ଆଞ୍ଚଲ ଦେଖଲା, ତାର ବଡିରେ ଦେଖୁନ୍। ପୁରା ଡବଲ ଧଡ଼ିରେ ଅଛେ। ଡବଲ ଧଡ଼ି ପ୍ଲସ୍ ଏଟା ଜିନା ପାଟର ଡିଜାଇନ ଅଛେ। ଆର୍ କେତେ ବଢ଼ିଆ ଲାଗୁଛେ, ପୁରା ଆଣ୍ଟିକ୍ ଡିଜାଇନ। ତାର ଦାମ କାଣା ଆସବା ଭାଇ? ଏଟା ମାତ୍ର 16,000 ଟଙ୍କା ପଡ଼ବା, ହେଲା। 16,000 ଟଙ୍କାରେ? 16,000 ଟଙ୍କାରେ ଜିନା ପାଟ plus double border plus half tissue. Half tissue. ଏଟା ଗୁଟେ ଦେଖୁନ୍, ଏଟା ବହୁତ ଡିମାଣ୍ଡିଂ ହେ, ଯେନ୍ଟା କି କଲସ ଶାଢ଼ୀ। କଲସ ପ୍ୟାଟର୍ନ ଏଟା କି। ଏଟା ବିହାଘର କଲେ କି ଦୁଲହନ ଶାଢ଼ୀ କଲେ, ଦୁଲହନ ଶାଢ଼ୀ ଏଟା ମାନେ ସବୁ ଫାର୍ଷ୍ଟ ଚଏସ୍ ଏଟା, ତାର ପହଲା ଚଏସ୍ ଏଟା ହେଲା ତାର ଆଞ୍ଚଲ। ବହୁତ ମାନେ ଏଟା ପୁରା ଓଲ୍ଡ is gold, ଯେନ୍ଟା କି ଦେଖୁନ୍। କଲସ ଶାଢ଼ୀ। ପେରେ ପେରେ ଡିଜାଇନରେ ଅଛେ, ଏଟା ମାତ୍ର 16,500 ଟଙ୍କା ପଡ଼ବା, ହେଲା। 16,500 ଟଙ୍କା ପଡ଼ବା। ବାକି ରହିଲା ଦେଖୁନ୍, ଏଥି ମାନଥି ହାଫ ଟିସୁ ମାନେ ଅଛେ, ଦେଖୁନ୍। ଫୁଲ ଟିସୁ। ଫୁଲ ଟିସୁ, ହଁ, ଫୁଲ ଟିସୁ ମାନେ ଏଟା ମାନେ ଦେଖୁନ୍। ବହୁତ ଟେ ଫୁଲ ଟିସୁ, ଫୁଲ ଟିସୁ ମାନେ ଆସବା। ଫୁଲ ଟିସୁ ବି ଭାଇ ନ ବହୁତ ଆଭେଲେବଲ ଅଛେ, ଆପଣ ମାନେ ଆସଲେ ନେଇ ପାରବେ। ଫୁଲ ଟିସୁ ମାନେ। ଏଟା ରେଞ୍ଜ କାଣା ଆସବା ଟିକେ ବତେଇ ଦଉନ୍। ଏଟା ମାନଟା 22, 23, 19ର ବି ଅଛେ, 19,500, 20ର ସବୁ ଟାଇପର ଭେରାଇଟି। 19,500ରୁ ଷ୍ଟାର୍ଟ ହେଇଯାସି କେଁ? ଏଟା ମାନଟା ଦେଖୁନ୍, ଏଟା 22,500, ଏଟା ବି 22,500, ଏଟା କଲର ଏଟା 22,500। ଏଟା 20,500 ଆସବା। 20,500, ଦେଖୁନ୍, ଫୁଲ୍ ଟିସୁ। ଏଟା 21,000 ପଡ଼ବା, ହାଫ୍ ହାଫ୍ ଦେଖୁନ୍, 50-50 ଯେନ୍ଟା କି। ଫିର୍ ଫୁଲ୍ ଟିସୁରେ। 50-50, ଏଟା ଦେଖୁନ୍, ଫୁଲ୍ ଟିସୁ ହେ। ଫୁଲ୍ ଟିସୁରେ ଦେଖୁନ୍, ବୈତ ଡିଜାଇନ ଅଛେ, ଆଉ ଏଟା ତଲେ ଡିଜାଇନ ଅଛେ, ଦେଖୁନ୍, 50-50 ଡିଜାଇନରେ ବୈତ ଡିଜାଇନ। ଏଟା ବି ଗୁଟେ ଦେଖୁନ୍, ଫୁଲ୍ ଏଟା ଗୁଟେ 22,000 ଦେଖୁନ୍ ପଡ଼ବା, ଏଟା ଫୁଲ୍ ଟିସୁ ହେ, ଏଟା ଫୁଲ୍ ଟିସୁ କେନ୍ତା ଲାଗୁଛେ ଦେଖୁନ୍, ରେମଣ୍ଡା ଗାଁରୁ ସୁଜିତ ମେହେର ଭାଇକନୁ ଘିନୁନ୍ ଫୁଲ୍ ଟିସୁ। ଏଟା ଦେଖୁନ୍, ଶସ୍ତା ଦାମରେ। ଫୁଲ୍ ଟିସୁ ହେ, ଏଟା 22,500 ଆସବା ଦେଖୁନ୍। 22,500ରେ ଦେଖୁନ୍, ଏଟା ଫୁଲ୍ ଟିସୁ। ବହୁତ ବଢ଼ିଆ। ଏକ ସେ ବଢ଼ିକରି ଏକ ଡିଜାଇନ। ଭେରାଇଟି ମାନେ ଅଛେ, ଇହା ମାନେ ଜଷ୍ଟ ଖାଲି ଟିକେ ଡେମୋରେ ଇହା ଦେଖା ଦେଖା ହେଇଛେ। ମାନେ ସିଜନ ପାଟ ମାନେ ଯେତ୍କି ଅଛେ ତ ଇହା ଗୁଟେ ବି ହାଫ୍ ଟିସୁ ଆମେ ଟିକେ ରହି ଯାଇଥିନୁ, ଏଟା ଗୁଟେ ଦେଖୁନ୍, ୟୁନିକ୍ କଲର ଗୁଟେ ଥିଲା ହାଫ୍ ଟିସୁ। ହଁ, ସେଥିଲାଗି ବୋଲି ଯେନ୍ଟା କି ମାନେ ଭିତରେ ରହି ଯାଇଛେ, ଆମେ ଜାନି ନା ପାରବାର କେନ୍ ଶାଢ଼ୀ କେନ୍ ଜାଗାନୁ ଅଛେ, ବୋଲେ ସେଟା କେନ୍ଟା ଆଗ ପଛ ତାର ଆଞ୍ଚଲ ଦେଖଲା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ମେହେନ୍ଦି କଲର, ପ୍ରାୟ ଇ କଲର ମାନେ କାହିଁ ଖୁଜଲେ ବି ନା ପାନ୍, ହେଲା। ଏଟା 16,500 ଟଙ୍କା ପଡ଼ବା। 16,500 ଟଙ୍କା। କେନ୍ସିଟା ବି ଦେଖେଇ ବି ନା ପାରୁନ, ହେଆଡ଼େ ପାଟ ମାନେ ଅଛେ, ଇଆଡ଼େ ବି ଅଛେ, ସବୁ ଇ ସବୁ ପାଟ ମାନେ, ଆଚ୍ଛା, ହେଟା ପୁରା ଗୁଟା ବେଗ୍ ପାଟ, ହେଟା ମାନେ ଯେନ୍ଟା କି ଇହାଦେ ଆସି କମ୍ କମ୍ ରେଞ୍ଜର। ଆପଣ ଘରକେ ଭିଜିଟ କରୁନ୍, ଆମର ଇହା ଆମର ଦଶହରା ବି ଟାଇମ୍ ହେ ବି, ଦଶହରା ନୁ ଆଗକେ ଯାହାକେ ମାନେ ବିହା ଘରିଆ ଦରକାର ଅଛେ, ଏଟା ହିଁ ଟାଇମ୍ ହେ ଯେନ୍ଟା କି ଆପଣ ଆସିକରି ପୁରା ଚିପ୍ ରେଟ୍ ନୁ ନେଇ ପାରବେ, ଆଉ ଏକ ସେ ଏକ ଭେରାଇଟି ମାନେ, ହେଲା। କେ ହେଲେ ବେଲେ ଇହାନି ଆଗକେ ଯେନ୍ ବିହା ସିଜନ ଆଇବା, ଆପଣଙ୍କର ଯେନ୍ ଫେଭରେଟ କଲର ଥିବା, ସବୁ ଟାଇପର ଭାବିଥିବେ ସେ ସମୟ କେ ନାଇଁ ମିଲେ। ପୁରା 5,000 ନୁ ଷ୍ଟାର୍ଟିଂ କରି କରି ଆପଣ 20,000, 30,000 ତକ୍ ଆପଣଙ୍କୁ ଯେନ୍ ଟାଇପର ଦରକାର ସବୁ ଟାଇପର ମିଳିବା। Half tissue, tissue, original, mix, ସବୁ ସବୁ। ଏଟା ପାଟ ଫେର୍ ଭାଇ ତ ବହୁତ ଫେମସ ଜାନିଥିବେ କଟନ ଶାଢ଼ୀ ଉପରେ। କଟନ ଶାଢ଼ୀ ମାନେ ହେ ଆଡ଼େ ସବୁ ଗଦା ହେଇଛେ। ଆଜିର ସକାଲର ଭିଡିଓ ଆଡ଼େ ବି ସବୁ କଟନ ଶାଢ଼ୀ ମାନେ ଭରିଛେ ହେଟା ମାନେ, ହେଲା। ଭରିଛେ। ତ ଦେଖୁଥିଲା ରେମଣ୍ଡା ଗାଁର ସୁଜିତ ମେହେର ଭାଇ ଗନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍, ଆର୍ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା।